ହ୍ୟାଲୋ, ହାଏ, ନମସ୍କାର। ଦେଖୁନ୍, ଆପଣମାନେ ଥମ୍ବନେଲ୍ରୁ ନିହାତି ଭାବେ ଜାଣିପାରୁଥିବେ ଯେ ଆଜି ଆମର୍ ଆରଭି ବ୍ଲଗ୍ରେ ଆପଣମାନେ କେନ୍ ଷ୍ଟେସନ୍ ଦେଖବାର୍କେ ଯାଉଛନ୍, କେନ୍ ଷ୍ଟେସନ୍ର କଥା ଜାଣବାର୍କେ ଯାଉଛନ୍। ହଁ, ଆପଣମାନଙ୍କର ଅନୁମାନ ବିଲକୁଲ ସତ୍। ଆଉ ଖୋର୍ଦ୍ଧା ରୋଡ଼ ବଲାଙ୍ଗୀର ଆମର୍ ରେଲୱେ ଲାଇନ୍ ଡ୍ରିମ୍ ପ୍ରୋଜେକ୍ଟର ସବୁଠାନୁ ଗର୍ଜିୟସ୍, ସବୁଠାନୁ ବଡ଼୍ ଷ୍ଟେସନ୍, ଯେନ୍ଟାକି ଭବିଷ୍ୟତରେ ଜଙ୍କସନ୍ ବି ହେବାର୍କେ ଯାଉଛେ। ତ ସେ ଷ୍ଟେସନରେ ଆଜି ଅଛେ ଆରଭି ବ୍ଲଗ୍। ତ ଭିଡ଼ିଓରେ ଆମେମାନେ ଆଗକେ ବହୁତ କିଛି ଜାଣବାର୍ ଲାଗି ଚେଷ୍ଟା କର୍ମା। ଆଉ କାଣା କାଣା ଆମର୍ ଇ ଖୋର୍ଦ୍ଧା ରୋଡ଼ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟକେ ନେଇକରି କାଣା କାଣା ବ୍ରେକିଂ ନ୍ୟୁଜ୍ ଅଛେ, କାଣା କାଣା ଅପଡେଟ୍ ନ୍ୟୁଜ୍ ଅଛେ, ମୁଇଁ ଆପଣମାନଙ୍କୁ ଜଣାବାର୍ ଲାଗି ଚେଷ୍ଟା କର୍ମି। ତ ଆଗକେ ଯିବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆରଭି ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଆଉ କମେଣ୍ଟ ବକ୍ସରେ ନିଶ୍ଚିତ ଭାବେ କମେଣ୍ଟ ଲେଖବେ ଯେ କେନ୍ ଜାଗାର ଭିଡ଼ିଓ ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍। ଆଉ ମୁଇଁ ପୁରାପୁରି ଚେଷ୍ଟା କର୍ମି ଆପଣମାନଙ୍କୁ ସେ ଜାଗାର ଭିଡ଼ିଓ ଦେଖାବାର୍ ଲାଗି। ଇଟା ହଉଛେ ବୌଦ୍ଧ ରେଲୱେ ଷ୍ଟେସନ। ଆଉ ବୌଦ୍ଧ ରେଲୱେ ଷ୍ଟେସନ ବିଷୟଥୁ ଆପଣମାନେ ତ ନିଶ୍ଚିତ ଭାବେ ବହୁତ କଥା ଜାନିଛନ୍ ଆଗରୁ ବି। 450 ଏକର ଜମିରେ ଇ ରେଲୱେ ଷ୍ଟେସନଟା ବନା ହଉଛେ। ଆଉ ବର୍ତ୍ତମାନ ତକ୍ ଯାହା ଆମର୍ ପାଖେ ଖବର୍ ଅଛେ, ଯଦି ବି ଟ୍ରେନ୍ ନାଇଁ ଚାଲବାର୍ ତାଲେ ଫିର୍ ବି ଯଦି ଆମେ ହିସାବ କର୍ମା, ସୋନପୁରରୁ 75 କିଲୋମିଟର ବୌଦ୍ଧ ପୁରୁଣା କଟକ ତକ୍ କାମ କମ୍ପ୍ଲିଟ୍ ହେଇଗଲାନ। ଆଉ ବଲାଙ୍ଗୀରରୁ ଯଦି ହିସାବ କର୍ମା, ପାଖାପାଖି 125 କିଲୋମିଟରର ବର୍ତ୍ତମାନ ଆମର୍ ବଲାଙ୍ଗୀର ସାଇଡ଼ରୁ ପୁରା କମ୍ପ୍ଲିଟ୍ ହେଇଗଲାନ। ଆଉ ସମଗ୍ର ଯଦି କହେମା, ବୌଦ୍ଧ ଜିଲ୍ଲାର ସବୁ ବୌଦ୍ଧିଆ, ସୋନପୁର ଜିଲ୍ଲାର ଲୋକ, ଆମେ ସମସ୍ତେ ଅପେକ୍ଷା କରିଛୁଁ କେବେ ଏଠାନେ ଟ୍ରେନ୍ ଚାଲବା ବୋଲି। ଧୂପ୍ ଧୂପ୍ ଖରା ଦେଖୁନ୍, ତାଲୁ ଫଟା ଖରା। ଆପଣମାନେ ତ ବୌଦ୍ଧ ସହରର ଟେମ୍ପରେଚର ଜାଣିଥିବେ, ଫିର୍ ବି ଆପଣମାନଙ୍କୁ କିଛି ଇନଫରମେସନ୍ ଦେବାର୍ ଲାଗି, କିଛି ତାଜା ଅପଡେଟ୍ ଦେବାର୍ ଲାଗି ଆମେ ଏତେ ଡହ ଡହ ଖରାରେ ବି ଆପଣମାନଙ୍କର ପାଖକେ ପହଞ୍ଚିବାର୍ ଲାଗି ଚେଷ୍ଟା କରୁଛୁଁ। ଆଉ ରିସେଣ୍ଟଲି ଆମର୍ ଅନରେବୁଲ୍ ଚିଫ୍ ମିନିଷ୍ଟର ଓଡ଼ିଶାର ବୌଦ୍ଧ ଜିଲ୍ଲାକେ ଆସିଥିଲେ। ଆଉ ଭିନ୍ ଭିନ୍ ଯେନ୍ ଡେଭଲପମେଣ୍ଟାଲ ୱାର୍କ ଅଛେ, ସେଟା ମାନେ ସବୁ ସମୀକ୍ଷା କରିଥିଲେ। ଆଉ ବୌଦ୍ଧ ସହରରେ ଆପଣମାନେ ଜାଣିଥିବେ, ବୌଦ୍ଧ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ହସ୍ପିଟାଲ ଗୁଟେ ବଡ଼ ଭାରୀଟା ବନୁଛେ। ତାର୍ ସାଙ୍ଗେ ଆମର୍ ଯେନ୍ ଭାରତ ପାକିସ୍ତାନ ଭିତରେ ଯେନ୍ ରିସେଣ୍ଟଲି ମାନେ ଅପରେସନ୍ ସିନ୍ଦୁର ହେଇଥିଲା ଭାରତ ସରକାରଙ୍କ ତରଫରୁ, ସେନର୍ ବି କିଛି ଆମର୍ ଯବାନମାନଙ୍କର ଉଦ୍ଦେଶ୍ୟରେ, ଯବାନମାନଙ୍କୁ ଏନକରେଜ୍ କରବାର୍ ଲାଗି, ସେ ଯବାନମାନଙ୍କର ବୀରତ୍ୱକେ, ପରାକ୍ରମକେ ଜନ ସମର୍ଥନ ଦେବାର୍ ଲାଗି ଆମର ଓଡ଼ିଶା ସରକାର, ଭାରତ ସରକାରଙ୍କ ତରଫରୁ ପବ୍ଲିକ ଲୋକମାନଙ୍କୁ ଆହ୍ୱାନ ବି କରାଯାଇଥିଲା ଆଉ ସେନ୍ତା ଗୋଟେ ପ୍ରୋଗ୍ରାମରେ ବି ଯୋଗ ଦେଇଥିଲେ। ଆଉ ସେ ଜାଗାରେ ଆମର ଖୋର୍ଦ୍ଧା ରୋଡ଼ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟର ବୌଦ୍ଧ ସହରନୁ ବୌଦ୍ଧ, ପୁରୁଣା କଟକ ଇ ରୁଟ୍ରେ କେବେ ଟ୍ରେନ୍ ଚାଲବା ବୋଲିକରି ଗଲେ ସମୀକ୍ଷା କରିଥିଲେ। ଆଉ ମହାନ ପରବ ଆମର୍ ରଥଯାତ୍ରା ତକ୍ ବୋଧହୁଏ ଚଲି ବି ଯାଇପାରେ ଟ୍ରେନ୍ ଆମର୍ ପୁରୁଣା କଟକରୁ ବୌଦ୍ଧ ସୋନପୁର ଦେଇକରି। ସେ ଯାହା ବି ହଉ, ଆପଣମାନେ ଜାଣିଲେ ଖୁସି ହେବେ ଯେ ବର୍ତ୍ତମାନ ଆହୁରି ମାନେ କାମକେ ସ୍ପିଡ୍ ଅପ୍ କରାହେଇଛେ, ଯେନ୍ଟାକି ପୁରୁଣା କଟକରୁ ଦଶପଲ୍ଲା ଭିତରେ। ଆପଣମାନେ ଭିନ୍ ଭିନ୍ ଜାଗାର ଭିଡ଼ିଓ ମାନେ ନିହାତି ଭାବେ ଦେଖୁଥିବେ। ତ ବହୁତ ସ୍ପିଡ୍ ଅପ୍ ଚାଲିଛେ କାମ, ବହୁତ ମାନେ ଜୋରଦାର ଚାଲିଛେ। ଆଉ ଏତ୍କି ଦୁର୍ଗମ ଏରିଆ, ଯେନ୍ ଜାଗାରେ କି ଆମର୍ ମାନକର୍ ନଜରକେ ଯେତେ ଆସୁଛେ ଆମେ କହିଦଉଛୁଁ, ଇନ ସ୍ଲୋ ଚାଲିଛେ, ସ୍ଲୋ ଚାଲିଛେ ବୋଲି, କିନ୍ତୁ ହେନ୍ତା ବିଲକୁଲ ବି ନୁହେଁସେ। ବହୁତ ତେଜ ରଫ୍ତାରେ ଚାଲିଛେ। ଆଉ ଦେଖୁନ୍, ଇଟା ରେଲୱେ ଷ୍ଟେସନ, ଆମର୍ ବୌଦ୍ଧ ରେଲୱେ ଷ୍ଟେସନର ଯେନ୍ ଷ୍ଟାଫ୍ ବିଲ୍ଡିଂ। ଆଉ ଆପଣମାନେ ଯେତେବେଲେ ବୌଦ୍ଧ ଷ୍ଟେସନକେ ଯିବେ, ବର୍ତ୍ତମାନ ଷ୍ଟେସନ ଭିତରେ କାମ ତ ଅଲମୋଷ୍ଟ ସରିଯାଇଛେ। ବାହାରେ ଆପଣ ଷ୍ଟେସନ, ଆମର ଷ୍ଟାଫ୍ କ୍ୱାର୍ଟର ହେଲା, ତାପରେ ସରାଉଣ୍ଡିଂ ବ୍ୟୁଟିଫିକେସନ୍, ଇ କାମ ମାନେ ସବୁବେଲେ ଚାଲିଛେ, ନୂଆ ନୂଆ ଲାଗୁଛେ ଆପଣମାନେ ଯେତେବେଲେ ଗଲେ ବି। ଆଉ ବୌଦ୍ଧ ରେଲୱେ ଷ୍ଟେସନ ପରେ ଆମର୍ ଚମ୍ପାପୁର ରେଲୱେ ଷ୍ଟେସନ, ଯେନ୍ଟା ରିନେମ୍ ହେଲା ବୀର ନରସିଂହପୁର, ଆଉ ଦେନ୍ ପୁରୁଣା କଟକ। ତାର୍ ପରେ ପୁରୁଣା କଟକରୁ ଯେନ୍ ଆମର୍ ଦଶପଲ୍ଲା ତକ୍ ରହେଲା 70 କିଲୋମିଟର ଭିତରେ ଆମର୍ ଚାରଛକ ରେଲୱେ ଷ୍ଟେସନ ବନୁଛେ 23 ମାଇଲ ଛକ ପାଖେ। ତାର୍ ପରେ ଆଡ଼େଣୀଗଡ଼ ରେଲୱେ ଷ୍ଟେସନ ବନୁଛେ। ଆଡ଼େଣୀଗଡ଼ର ଯେନ୍ ଆମର୍ ଆରୋଗ୍ୟ କେନ୍ଦ୍ର ଅଛେ, ତାର୍ ବ୍ୟାକ୍ ସାଇଡ଼୍ରୁ ତାର୍ ଫାଉଣ୍ଡେସନ୍ ଲେଆଉଟ୍ ବନା ହଉଛେ। ତ ଆଡ଼େଣୀଗଡ଼ NH 57ର ଜଷ୍ଟ ସାଇଡ଼୍ରେ ବନବାର୍ ଲାଗି ତାର୍ ଲେଆଉଟ୍ ଦିଆ ହେଇ ସାରିଲାନ, କାମ ଆରମ୍ଭ ହେଇଗଲାନ ଜୋରଦାର। ଦେନ୍ ଆଡ଼େଣୀଗଡ଼ ପରେ ଆମର୍ ବାଣୀଗୋଛା ରେଲୱେ ଷ୍ଟେସନ। ଆଉ ବାଣୀଗୋଛା ରେଲୱେ ଷ୍ଟେସନ ହଉଛେ ଆମର୍ ଇ ସାଇଡ଼୍ରୁ ଦେଖମା ନୟାଗଡ଼ ଜିଲ୍ଲାର ପହେଲା ରେଲୱେ ଷ୍ଟେସନ, ବୌଦ୍ଧ ସାଇଡ଼୍ରୁ ଦେଖମା ଯଦି। ଆଉ ବୁଗୁଡ଼ା କଲୋନୀ ରେଲୱେ ଷ୍ଟେସନ ବନୁଛେ ଆମର୍ ବୃତଙ୍ଗ ନଈ, ଯେନ୍ଟାକି ଆପଣମାନେ ଆଗରୁ ଦେଖିଛନ୍ ଭିଡ଼ିଓ, ମୁଇଁ ଦେଖେଇଛେଁ ବୃତଙ୍ଗ ନଈର ତାର୍ ରିଭର ବ୍ରିଜ୍ ଯେନ୍ ବନୁଥିଲା। ତ ସେ ପାଖାପାଖି ଏରିଆରେ ବୁଗୁଡ଼ା କଲୋନୀ ରେଲୱେ ଷ୍ଟେସନ, ଯେନ୍ଟାକି ଟକରାରେ ବୃତଙ୍ଗ ନଈ ଅଛେ। ତ ଟକରା ଆଉ ଯେ ବୁଗୁଡ଼ା କଲୋନୀ ରେଲୱେ ଷ୍ଟେସନ ସେ ପାଖାପାଖି ଏରିଆରେ ଏକା ବନୁଛେ। ଆଉ ତାହିଁର୍ ଭିତରେ ସାତଟା ଟନେଲରୁ ଆମର୍ ବୌଦ୍ଧ ଜିଲ୍ଲାର ଏରିଆରେ ଚାରିଟା ଟନେଲ, ଟନେଲ 4, 5, 6, 7 ଆଉ ଟନେଲ 1, 2, 3 ଆମର୍ ଦଶପଲ୍ଲା ରେଲୱେ ଷ୍ଟେସନରୁ ବାଣୀଗୋଛା ଭିତରେ। ତ ଟନେଲ ମାନଙ୍କର ବି ବର୍ତ୍ତମାନ ବ୍ରେକ୍ ଥ୍ରୁ ସରି ଯାଇକରି ତାର୍ ସେଣ୍ଟ୍ରିଂ କାମ ହଉଛେ, ଆମର୍ ଯେନ୍ଟାକି ରୁଫିଂ ୱାର୍କ ହଉଛେ। ଆଉ ରୁଫିଂ ୱାର୍କ ସରିଗଲା ପରେ, ସବୁ ଟନେଲ ମାନଙ୍କର କଥା ମୁଇଁ କହୁଛେଁ, ରୁଫିଂ ୱାର୍କ ସରିଗଲା ପରେ ଯେନ୍ ଆମର୍ ଟ୍ରାକ୍ କାମ ଅଛେ, ସେଟା ବି ହେନ୍ତା ବିଶେଷ କିଛି ସମିଆ ନାଇଁ ଲାଗେ ଟ୍ରାକ୍ କାମଟା। ଆଉ ବହୁତ ଜଲ୍ଦି ଆମେ ଇ ଟ୍ରାକ୍ରେ ଆମର୍ ସୋନପୁରରୁ ପୁରୁଣା କଟକ ଭିତରେ ବି ଟ୍ରେନ୍ ଦେଖବାର୍ ଲାଗି ପାଏମା। ଆଉ ବୌଦ୍ଧ ଜିଲ୍ଲାର ଲୋକମାନଙ୍କର ସପନ ପୁରା ହେବା ନିହାତି ଭାବେ। ଦେଖୁନ୍ କେତେ ବିରାଟ ଦିଶୁଛେ ଆମର୍ ବୌଦ୍ଧ ରେଲୱେ ଷ୍ଟେସନ। ତ ଇ ଭିଡ଼ିଓରେ ଏତ୍କି। ଆଉ ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ଆପଣମାନଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।